ତମେ ଯଦି ଚାହୁଁଛ ତମର ଇନଷ୍ଟାଗ୍ରାମ ସସ୍ପେଣ୍ଡ ନାଇଁ ହଉ ଆରୁ ଫେସବୁକ୍ ବି, ବୋଇଲେ ଇ ଭିଡ଼ିଓ ତମର ଲାଗି। କାଏଁ ଯେ କିନି ବହୁତଟେ ଇହାଦେ ଇନଷ୍ଟାଗ୍ରାମ ମାନେ ସସ୍ପେଣ୍ଡ ହେଇଯାଉଛେ, ବନ୍ଦ ହେଇଯାଉଛେ। ଆଣ୍ଡ ତାର ସାଙ୍ଗେ ସାଙ୍ଗେ ଫୋନପେ, UPI, Paytm, ଯେତେ ବି UPI ତାକେ ବି ସିକ୍ୟୋର କରିପାରବ। ଭିଡ଼ିଓକେ ଲାଷ୍ଟ ତକ୍ ଦେଖବ, ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ବତାମି। ମାତ୍ର 1 ମିନିଟ୍ ଲାଗ୍ବା। 1 ମିନିଟ୍ ଭିତରେ ତମର ପୁରା ସବୁ ସିକ୍ୟୋର କରିପାରବ। କିଏ ବି ତମର UPI ଆପକେ କିଛି ବି ଏସି ତେସି ନି କରିପାରେ। ଭିଡ଼ିଓଟି ଭଲ୍ ଲାଗଲେ ଲାଇକ୍ ଆଣ୍ଡ ଫଲୋ କରିଦେବ। Thank you. Chrome browser open କରିଦେବେ। ଓପନ୍ କଲା ପରେ ଥ୍ରୀ ଡଟ୍‌କେ ଆସବେ, ଦେନ୍ ସେଟିଂକେ ଆସବେ। ସେଟିଂକେ ଆସଲା ପରେ ଗୁଗଲ ପାସୱାର୍ଡ ମ୍ୟାନେଜରରେ କ୍ଲିକ୍ କରବେ, ଦେନ୍ ସେଟିଂକେ ଆସବେ ଆଣ୍ଡ ପହଲାଟା ବନ୍ଦ କରବେ ଆର୍ 3 ନମ୍ବରଟା ବନ୍ଦ କରିଦେବେ। ଠିକ୍ ଅଛେ, ଧ୍ୟାନ ସେ ଦେଖ, ଯେନ୍ଟା ବନ୍ଦ କରୁଛେଁ ମୁଇଁ, ଆପଣ ବି ହେନ୍ତା କରବେ। ତାପରେ ବ୍ୟାକ୍ ପଲେଇ ଆସବେ। ବ୍ୟାକ୍ ପଲେଇ ଆସଲା ପରେ ଇନ ଦେଖୁନ୍, ପେମେଣ୍ଟ ମେଥଡ଼ ଲେଖା ହେଇଛେ, ପେମେଣ୍ଟ ମେଥଡ଼ ନେ କ୍ଲିକ୍ କରବେ। 2 ନମ୍ବରଟା ପହଲା କରବେ, ଫିର୍ ପହଲାଟା। ସେଟିଂ କଲା ପରେ Instagram and Facebook and WhatsApp ଆଉ ଯେତେ ବି UPI app ବହୁତ ହି ସିକ୍ୟୋର ରହେବା। Thank you so much.